ମୋର୍ ଜାନ୍, ତୁଇ ଘମଣ୍ଡ କରୁଛୁ କି ତୋର୍ ପଛେ 100 ଲୋକ୍ ମରସନ୍ ବୋଲି। ମୋର୍ ଜାନ୍, ତୁଇ ଘମଣ୍ଡ କରସୁ ନା କି ତୋର୍ ପଛେ 100 ଲୋକ୍ ମରସନ୍ ବୋଲି? ହେଲେ ଗୋଟେ କଥା ୟାଦ୍ ରଖିଥିବୁ, ସେ 100 ଲୋକ୍ ଆର୍ 100 ଲୋକ୍ ଉପରେ ବି ମରସନ୍ ବୋଲି। ତତେ ଭରସା କରି ମୁଇଁ ସତେ, ଆଏଜ୍ ପାଇ ଯାଇଛେଁ ତାର୍ ତୋଫା, ପର ଲୋକ୍ କାଣା କନ୍ତା। ଯେନ୍ ମାନେ ବି ପ୍ୟାର ମହବ୍ବତ ଚକ୍କରରେ ପଡ଼ିକରି ଯାହାର ଦିଲ୍ ଭାଙ୍ଗି ଯାଇଛେ, ତମର ଭାଇ ଗୁଟେ କାମ କର, ଫେଭିକ୍ୱିକ୍ ଦେଇଦିଅ, ଆପେ ଆପେ ଜୁଡ଼ି ଯିବା। ଭଲ୍ ତ ସଭେ ପାଏସନ୍, ହେଲେ ମୁଇଁ ସିଙ୍ଗଲ୍ ପିଲା, କାହାରି ଏତେ ଦମ୍ ନିନ ହସେଇ କରି କନ୍ଦେଇ ଦେବା। ମୁଇଁ ସିଙ୍ଗଲ୍ ପିଲା। ଦୁଃଖ ମିଲଲା ବେଲେ କାନ୍ଦି ନାଇଁ ପାରଲି, ସୁଖ ମିଲଲା ବେଲେ ହସି ନାଇଁ ପାରଲି। ମୋର୍ ଭାଇ, ଦୁଃଖ ମିଲଲା ବେଲେ କାନ୍ଦି ନାଇଁ ପାରଲି, ସୁଖ ମିଲଲା ବେଲେ ହସି ନାଇଁ ପାରଲି। ଏ ଜିନ୍ଦଗି ବି କ୍ୟା ଜିନ୍ଦଗି ହେ ୟାର, ଯାହାକେ ଭଲ୍ ପାଇଲି, ତାକେ ପାଇ ନାଇଁ ପାରଲି।